Hello everyone, welcome back with the new video. ତ ଆଜି ଆମେ ଯାଉଛୁଁ ଗୁଟେ ଜାଗାକେ, ଗୁଟେ ତ ନି, ଚାର୍ ପାଞ୍ଚଟା ଜାଗା। କେନ୍ତା କାଣା ଅଛି, ମାନେ କେନ୍ ଜାଗା, ସେଟା ଆପଣମାନେ ଭିଡିଓକେ କଣ୍ଟିନ୍ୟୁ କଲେ ଜାନିପାରବେ। Hello everyone, welcome back with the new video. ତ ମୁଇଁ ଘରୁ ଯେତେବେଲେ ବାହାରଲି, ସେତେବେଲେ ଭିଡିଓ ନି କରିନ। ତ ଆଜିକା ଆମେ ଯାଉଛୁଁ, ମୁଇଁ, ମୋର୍ ବହେନ୍, ମୋର୍ ଆଇମା, ମୋର୍ ଦାଦା, ମୋର୍ ଆଇମାର ତାର୍ ମାମୁଁ ଘର୍ ଆଉ ତାର୍ ଭିଣେଇ ଘର୍। ତ କାଏଁ ଯାଉଛୁଁ କାଣା, ସେଟା ଆପଣମାନେ ଜାନବାର୍ ଲାଗି ଭ୍ଲଗ୍କେ କଣ୍ଟିନ୍ୟୁ କରୁନ୍। ଆଉ କାଣା, ଆଗକେ ଆଗକେ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍। ଆମେ ଟିକେ ଏନେ ଅଟକିଛୁଁ, ମୋର୍ ଆଇମା ମିଠା ନେଇ ଘିନିକେ ଟିକେ ଯାଇଛେ। ତ ଏଇଟା ହଉଛେ ସୁନ୍ଦରଗଡ଼ ବସ୍ ଷ୍ଟାଣ୍ଡ ଟିକେ ଆଗକେ। ତ ଆମେ ଇ ବାଟ ହେଇକିନା ଯିମୁ। ମତେ ଗାଧି ମନ ଲାଗୁଛେ। ହଁ ତ, ମତେ ଗାଧି ମନ ଲାଗୁଛେ। କେନ୍ ପାଏନ୍ ଅଛି ଗାଧି? ମାଛ୍ ଧରବାର୍, ମାଛ୍ ଧରି ମନ ଲାଗୁଛେ। ଫାର୍ଷ୍ଟ ଆମେ ଗଲୁ ମୋର୍ ଗୁଟେ ମାଉସୀ ଘରକେ, ଆଉ କାଏଁ ଯେ ଗଲୁ ସେଟା ସସ୍ପେନ୍ସ, ସେଟାକେ ଗୁଟେ ଅଲଗା ଭିଡିଓରେ କହେବି। ବାକି କେନ୍ କେନ୍ ଜାଗା ଯାଉଛୁଁ ସେଟା ଆପଣମାନକେ କହୁଛେଁ, ବାକି କାଏଁ ଯେ ଯାଉଛୁଁ ସେଟା ସସ୍ପେନ୍ସ ହେ। ହଁ, ଏଇ ସିଧା ଗଲି। ଧର, ମୁଇଁ ଧରବି। ହଁ, ହଁ, ପାନି। ମୁଇଁ ଧରବି, କାଣା ଗୋ? ଚଲ, ମୁଇଁ ଧରବି, ଚଲ। ମତେ ନି ଦେଖ। ମାର ଭିଣେଇ ଘରେ। ତ ଆମେ ମୋର୍ ମାଉସୀ ଘରନୁ ପଲେଇ ଆସ୍ଲୁ ମୋର୍ ଆଇମାର ତାର୍ ଭେନେଇ ଘରକେ। ଆଉ ମୋର୍ ଆଇମା ବହୁତ ବରଷ ବାଦ୍ ଆସୁଛେ, ତ ଟିକେ ଇମୋସନାଲ୍ ମୋମେଣ୍ଟ ଥିଲା ଏଇ ଟାଇମ୍ଟା। ଆଉ ପୁରା ଭିଡିଓ ତ ନି କରି, ବାକି ଇମୋସନାଲ୍ ମୋମେଣ୍ଟ ଥିଲା। ବହୁତ ବରଷ, 25 ବରଷ ହେଇଯିବା ସାୟଦ୍, ହେତ୍କି ବରଷ ବାଦ୍ ଆସୁଛେ। ତ କାଣା ହିଁ କହେବି, ଆଉ କାଏଁ ଯେ ସେଥିନୁ ଟିକେ ଜଷ୍ଟ ଝଲକ୍ ଦେଖି ପାରିଥିବେ ଆପଣମାନେ, ଆଉ ହେଟା ହଉଛେ ରାଜପୁର, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ହେ ସାୟଦ୍। ଆଉ ତ ଆମେ ମୋର୍ ଆଇମାର ତାର୍ ନାନୀର ଝି ଘରନେ କାର୍ଡ ଦେଇ ସାରଲୁନ, ଆଉ ଏଇଟା ତାକର୍ କାକା ଘରକେ ଯାଉଛୁଁ। ଆଉ ଇନର୍ ପରିବେଶ ବହୁତ ହି ବଢ଼ିଆ ଲାଗୁଛେ। କେନ୍ତା ଲାଗୁଛେ କହ ଟିକେ? ପୁରା ଶାନ୍ତି। ମୁଇଁ ଇନ ରହିଯିବି, ଆଉ ନି ଯାଏ। ଆମେ ତୋକେ ଛାଡ଼ିଦେମୁ। ପୁରା ବହୁତ ହି ମସ୍ତ ଲାଗୁଛେ, ଯେନ୍ତା କି ଆପଣମାନକେ ବ୍ୟାକଗ୍ରାଉଣ୍ଡରେ ମୁଇଁ ଦେଖାବି, ତ ବହୁତ ହି ମସ୍ତ ପୁରା। ନାଇଁ, ନାଇଁ, ମତେ ଭାତ ନି ଦେଲେ ଚଲବା, ଲେକିନ୍ ଗୁପଚୁପ୍ ଖାଇବି ନା ଖାଇବି। ଜାଗାକେ ଆସବାର୍ ମୋର୍ ଫାର୍ଷ୍ଟ ଟାଇମ୍ ଏ। ଆଉ କହେବାର୍କେ ଗଲେ ମୋର୍ ଆଇମା ବି ତ ହେଇଗଲାନ 25 ବରଷ ସାୟଦ୍, ନି ଆସିଥେ, ତ ଆମେ ମାନେ କେନ୍ତା ଆସ୍ମୁ? ତ ଆମେ ଏଥର କହେନୁ ଆମେ ବି ଯିମୁ ବୋଲିକିନା, ଆଉ ସମସ୍ତଙ୍କେ ଦେଖି ଆସ୍ମୁ, ଗାଁ ଦେଖି ଆସ୍ମୁ ବୋଲିକିନା ଆମେ ବି ଆସିଛୁଁ। ଆଉ ବହୁତ ହି ବଢ଼ିଆ ୱେଦର୍ ଅଛି ଇନର୍, ମାନେ କି ଗାଁ ଜାଗା ଏ, ତ ଗାଁରେ କେତେ ସବୁ ବଢ଼ିଆ ଥିସି ଆପଣମାନେ ତ ଜାନି ପାରୁଥିବେ। ଆଉ ବହୁତ ହି ଭଲ୍ ଜାଗା ଅଛି, ଇନର୍ ଭ୍ୟୁ ବି ପୁରା ମସ୍ତ ଅଛି। Look at this mini jungle, mini forest ଏଇଟା। ତ ଆମେ ଏନେ ବହୁତ ଟାଇମ୍ ରହେଲୁ, ଆଉ ସବୁଆଡ଼େ ବୁଲଲୁ, ଦେଖଲୁ, ବହୁତ ହି ବଢ଼ିଆ ଲାଗଲା। ଆଉ ତାପରେ ପାସେ ଯେତେ ବି ଘର୍ ଥିଲା, ଚାର୍ ପାଞ୍ଚଟା ସେନ୍କେ ଗଲୁ। ତ ବସ୍ ଇନର୍ ଭିଡିଓ ଏତ୍କି ଥିଲା। Thank you so much for watching this video.